ଲାଷ୍ଟ ବ୍ଲଗ୍ ନେ ତ ମୁଇଁ କହିଥିନି ମାମୁଁ ଘରକେ ଯାଉଛେଁ ବୋଲିକରି। ଆଉ ଫାଇନାଲି ଆମେ ଆସିକରି ବସ୍ ଆଡ଼େ ବୁଲି ଯାଉଛୁଁ। ଯାଇଥିନୁ ତ ଆମେ ଗୁପଚୁପ୍ ଖାଇ, ହେଲେ ଗୁପଚୁପ୍ ବାଲାର ଦେଖା ଦର୍ଶନ ନାଇଁ। କାଣା କରମୁ ବଏନୁ ଆରୁ ଯାର୍ ହିସାବେ ସେ ଆଇଟମ୍ ମାଗି କରି ତିହିଡ଼ି ଦେନୁ। ଫିର୍ ଆମେ ପଲେଇ ଯାଇଥିନୁ ଚପଲ ଦୁକାନ କେ। କେଁ ଯେ ବେଲେ ଇ ଭଣ୍ଡ ବାବା ମହାଜ୍ଞାନୀର ଚପଲ ଘିନବାର ଥିଲା। ଦେଖୁଛ କି ନି କେନ୍ତା ଖଞ୍ଜି ହଉଛେ? ପାଠ ପଢ ଦେଶ ଗଢ ପରି ହୋ, ହେଥିର୍ ଲାଗି ମୁଇଁ ଗାଇଡ୍ ଦୁଇ ଚାରଟା ଘିନି ପକାସି। ଫିର୍ ସକାଳ ଧର୍ମ ଟୁଙ୍ଗ କିନା ଉଠି କରି ମନ୍ଦିର ଯିବାର ଲାଗି ବାହାରି ଯାଏସୁଁ। ପହଲା ତ ଆମେ ପଲେଇ ଯାଏସୁଁ ମା ସମଲେଶ୍ୱରୀ ମନ୍ଦିର କି। 2-3 ମାସ ପରେ ମା କେ ଦେଖିକରି ତ ମତେ ବହୁତ ଖୁସି ଲାଗି ଯାଉଥିସି। ସମଲେଇ ମନ୍ଦିରରେ ପୂଜା ସାରି କରି ଆମେ ଫିର୍ ବାହାରି ଯାଏସୁଁ ଜଗନ୍ନାଥ ମନ୍ଦିର ଆର୍ ଶିବ ମନ୍ଦିର ଯିବାର ଲାଗି। ଶିବ ମନ୍ଦିର ତ ପୂଜା ସରଲା ପରେ ପୂଜାରନ୍ ଆସିକରି ଆମକୁ ପାଦୁକା ଝିଟି ଦେଲେ, ଯେନ୍ଥି କି ମୁଇଁ ହେଇଗନି ପୁରା ଉଦା। ଦେନ୍ ଆମେ ପଲେଇ ଗନୁ ଜଗତର ନାଥ ଜଗନ୍ନାଥ ମନ୍ଦିର କେ। ଆଉ ଆଣ୍ଟି ଘରେ ଆଉ ଆମ ଘରେ ସବେ ମାମୁଁ ଘରକେ ଆସବାରଟା ଆଉ ଆମେ ସବେ ସକାଳ ସକାଳ ମନ୍ଦିର ଯିବାର ରିଜନ ହଉଛେ, ଆଜି ହଉଛେ ଆମର ରିତିର ବାର୍ଥଡେ। ସେଥିର୍ ଲାଗି ଆମେ ପଲେଇ ଗନୁ ରୟାଲ ଷ୍ଟୋର କେ ଡ୍ରେସ୍ କିଣବାର ଲାଗି। ଫିର୍ ଆମେ ଡ୍ରେସ୍ ଗୁଟେ ସିଲେକ୍ଟ କରି କରି ଆନି ପକାନୁ। ବର୍ଥଡେ ସେଲିବ୍ରେସନ ଲାଗି ଯାହା ଯାହା ଦରକାର ଫେନ୍ସି ଷ୍ଟୋର କେ ଆସି କରି ନେଇ ଗନୁ। ଆଉ ଇଆଡ଼େ କେକ୍ ଗୁଟେ ବି ଅର୍ଡର ଦେଇଦେନୁ ନ। ଇତିର ବର୍ଥଡେ ସେଲିବ୍ରେସନ ଦେଖବାର ଲାଗି ଚାହୁଁଛନ୍ ବେଲେ ମୋର୍ ନେକ୍ସଟ ବ୍ଲଗ କେ ୱେଟ୍ କରିଥାଉନ୍। ଆଉ ବହୁତ ଦିନ ହେଲା ୟୁଟ୍ୟୁବ ରେ କିଏ ସବସ୍କ୍ରାଇବ ଗୁଟେ ନାଇଁ କରବାର, ପ୍ଲିଜ ଗୁଟେ କରିଦଉନ୍। ଫିର୍ ଘରକେ ଆସଲା ପରେ ଇତି ସବକେ ମିଠା ଗୁଟେ ଗୁଟେ ଖୁଏଇ ଦେଲା।